ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆସୁନ୍, ଆଜକା ଚାଉମିନ୍ ବନାମା, ଦେଖମା କେନ୍ତା କରି ବନାମା ଯେ। ତ ଫାର୍ଷ୍ଟ ମୁଇଁ ଆନିଛେଁ ବନ୍ଧାକୁବି ଗୁଟେ। ତ ବନ୍ଧାକୁବିକେ ଛୋଟ୍ ଛୋଟ୍ ଟୁକୁଡ଼ାରେ କାଟିଦେମା, ଅତି ଛୋଟ୍ କରି, ଯେନ୍ଟାକି ଦେଖବାର୍କେ ବି ସୁନ୍ଦର୍ ଲାଗ୍ବା। ତ ନିହାତି ଭାବେ ଛୋଟ୍ ଛୋଟ୍ କରି କାଟ୍ମା। ତ ଦେଖୁନ୍, ସବୁ ବନ୍ଧାକୁବିକେ ମୁଇଁ କାଟି ଦଉଛେଁ, ଏନ୍ତା କରି କାଟ୍ବେ। ତ ମୁଇଁ ସିମଲା ମିର୍ଚା ଗୁଟେ ଆନିଛେଁ, ତ ସିମଲା ମିର୍ଚାକେ ବି କାଟିଦେମା ଛୋଟ୍ ଛୋଟ୍ କରି। ତ ଛୋଟ୍ ଟୁକୁଡ଼ାରେ କାଟ୍ଲେ କାଣା କି ଚାଉମିନ୍ରେ ଭଲ୍ ଲାଗ୍ସି। ତ ବେଶୀ ବି ବଡ଼୍ ନାଇଁ କରବେ କି ବେଶୀ ବି ଛୋଟ୍ ନାଇଁ କରବେ, ମିଡ଼ିୟମ୍ ଆକାରେ କାଟ୍ବେ, ତ ବହୁତ ବଢ଼ିଆ ଲାଗ୍ସି, ଏନ୍ତା ହିଁ କରବେ। ତ ମୁଇଁ ସିମଲା ମିର୍ଚାକେ ବି କାଟି ଦଉଛେଁ, ଆପଣମାନେ ବି ଏନ୍ତା ହିଁ କରବେ। ତ ଇହାଦେ ମୁଇଁ ଟମାଟର୍ ଗୁଟେ ଆନିଛେଁ, ଟମାଟର୍କେ ବି ଛୋଟ୍ ଟୁକୁଡ଼ାରେ କାଟିଦେମା, ଟମାଟର୍କେ ବି ଛୋଟ୍ ଛୋଟ୍ କରି କାଟିଦେମା। ତ ମୁଇଁ ଟମାଟର୍କେ ବି ଛୋଟ୍ ଛୋଟ୍ କରି କାଟି ଦଉଛେଁ, ଆପଣମାନେ ବି ଏନ୍ତା ଛୋଟ୍ ଛୋଟ୍ କରି ହିଁ କାଟିବେ, ବହୁତ ବଢ଼ିଆ ଲାଗ୍ସି। ତ ସବୁ ଟମାଟର୍କେ ମୁଇଁ କାଟି ଦେଇ ସାରଲିନ, ଇହାଦେ ଆମେ କାଟ୍ମା। ତ ଦେଖୁନ୍, ସବୁକେ ତ ମୁଇଁ କାଟି ଦେଇ ସାରଲିନ, ଇହାଦେ ଆମେ କାଟ୍ମା କିଛି କଞ୍ଚା ଲଙ୍କାକେ। ତ କଞ୍ଚା ଲଙ୍କାକେ କାଟିଦେମା, କଞ୍ଚା ଲଙ୍କା ପଡ଼ଲେ ବି ଭଲ୍ ଲାଗ୍ସି ଟିକେ ଟିକେ। ତ ଲଙ୍କାକେ ମୁଇଁ କାଟି ଦଉଛେଁ ଛୋଟ୍ ଛୋଟ୍ ଟୁକୁଡ଼ାରେ। ଆପଣମାନେ ବି ଯଦି ପସନ୍ଦ ଲାଗେ ତାହେଲେ କଞ୍ଚା ଲଙ୍କା କାଟ୍ବେ, ତ ଶୁଖା ବି ଦେଇପାରବେ। ତ ମୁଇଁ ଇହାଦେ କଢ଼େଇ ବସାନି, କଢ଼େଇରେ ତେଲ୍ ଦେଇକରି ଇହାଦେ ସେ କଞ୍ଚା ଲଙ୍କାକେ ପକେଇଦେଲି। ତାପରେ ପକାଲି କିଛି ଟମାଟର। ଟମାଟରକେ ଟିକେ ଭାଜି ଦେଇ ସାରଲା ପରେ ଆମେ ପକାମା ଏଥୁ ଇହାଦେକା ବନ୍ଧାକୁବି। ତ ବନ୍ଧାକୁବିକେ ବି ଭଲ୍ ଭାବେ ତାକେ ଭାଜି ଦେମା। ସେଥିରେ ପକାମା ସିମଲା ମିର୍ଚା। ତ ସିମଲା ମିର୍ଚା ପକେଇ ଦେଇ ସାରଲା ପରେ ଆମେ ଭଲ୍ ଭାବେ ଟିକେ ଘାଣ୍ଟି ଦେମା, ଯେନ୍ଟାକି ସବୁଟା ମିକ୍ସ ହେଇପାରବା। ତ ଇଆଡ଼ୁ ସିଆଡ଼ୁ କରି ଟିକେ ଆମେ ଭାଜି ଦେମା। ତ କଲର୍ଟା ଚେଞ୍ଜ ହେଇ ଆସ୍ଲାନ ଦେଖୁନ୍, ଆପଣମାନେ ବି ଏନ୍ତା ହିଁ କରବେ। ଯଦି ଆପଣମାନେ ଚାହେବେ ବେଲେ ଅଣ୍ଡା କିମ୍ବା ଚିକେନ୍ ବି ଦେଇପାରବେ। ତ ମତେ ମୁଇଁ ଭେଜ୍ର ବନାବାର ଅଛେ, ତ ସେଥିର୍ଲାଗି ମୁଇଁ ଅଣ୍ଡା ଚିକେନ୍ କିଛି ନାଇଁ ଦେଇ। ତ ଇହାଦେ ପକାମା ଚାଉମିନ୍। ତ ଚାଉମିନ୍କେ ପକେଇ ଦେଇ ସାରଲିନ ଦେଖୁନ୍, ଇହାଦେ ଚାଉମିନ୍କେ ଟିକେ ଇଆଡ଼ୁ ସିଆଡ଼ୁ କରିଦେମା କଟା ଚାମଚ ସାହାଯ୍ୟରେ। ଇହାଦେ ଆମେ ସୋୟା ସସ୍ ଦେମା। ତ ସୋୟା ସସ୍ ଇହାଦେ ମୁଇଁ ଦଉଛେଁ, କିଛି ଚିଲି ସସ୍ ଦେମା। ତ ଚିଲି ସସ୍ ଦେଇ ସାରଲା ପରେ ଆମେ ଏଥୁ ମିଶାମା ଇହାଦେ ଟମାଟର ସସ୍। ତ ଟମାଟର ସସ୍କେ ବି ମୁଇଁ ଦଉଛେଁ। ଟମାଟର ସସ୍ ଦେଇ ସାରଲା ପରେ ଚାଉମିନ୍ ମସଲା ଦେନି। ଚାଉମିନ୍ ମସଲା ଦେଇ ସାରଲା ପରେ ଫିର୍ ଭଲ୍ ଭାବେ ଟିକେ ଇଆଡ଼ୁ ସିଆଡ଼ୁ ଘାଣ୍ଟି ଦେମା। ତ ସବୁକେ ମିକ୍ସ କରିଦେମା। ତ ସବୁ ମିକ୍ସ ହେଇ ସାରଲାନ ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ। ଆପଣମାନେ ବି ଏନ୍ତା ହିଁ ଏକା ନିହାତି ଭାବେ କରବେ। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାର୍ ବିଲକୁଲ ବି ନାଇଁ ଭୁଲବେ। ତ ଫାର୍ଷ୍ଟ କରି ଦେଖୁଥିବେ ବେଲେ ସବସ୍କ୍ରାଇବ୍ଟେ ନିଶ୍ଚିତ ଭାବରେ କରବେ। ଆପଣମାନଙ୍କର ପାଖେ ମୋର୍ ଭିଡ଼ିଓ ଜଲ୍ଦି କିନା ପହଞ୍ଚି ପାରବା, ତ ସେଥିର୍ଲାଗି ସବସ୍କ୍ରାଇବ୍ଟେ ଜରୁର କରବେ। ତ ଚାଉମିନ୍ଟା ତ ମୋର୍ ରେଡ଼ି। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ, ଦେଖବାର୍ ବି କେତେ ସୁନ୍ଦର ଲାଗୁଛେ। ଆରାମସେ ଘରେ ଆପଣମାନେ ବି ଏନ୍ତା ହିଁ ଥରେ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍ସି। ତ ବଜାରରୁ କିଣବାର୍କେ ନାଇଁ ପଡ଼େ, ଯଦି ଘରେ ଆପଣମାନେ ବି ଚାହେବେ ବେଲେ ଏନ୍ତା ହିଁ ଏକା ବନେଇ ପାରବେ। ତ ଦେଖୁନ୍, ଚାଉମିନ୍ଟା ଆମର୍ ରେଡ଼ି ହେଇଗଲା। କାହା କାହାକେ ଚାଉମିନ୍ ଭଲ୍ ଲାଗ୍ସି ଯେ କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବେ ମତେ ଜଣାବେ। ତ ଆଗକେ କିଛି ନୂଆ ରେସିପି ଯେନ୍ଟାକି ଆନ୍ମା।